ନମସ୍କାର ଚାଷୀ ଭାଇମାନେ, ଆପଣମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ। ସୋ ଚାଷୀ ଭାଇମାନେ, ଆଜିର ଏଇ ଭିଡିଓରେ ଆମେ ଜାନମା ସିଏମ କିଷାନ ଯୋଜନା ବିଷୟରେ। ସିଏମ କିଷାନ ଯୋଜନା ଯେନ୍ଟା କି ଆପଣମାନେ ଜାନୁଛନ୍, ଏଇ ବିଜେପି ସରକାର କହିଥିଲା ଭୂମିହୀନକେ ମଧ୍ୟ 12,500 ଟଙ୍କା ଦିଆଯାଏ ବୋଲିକରି। ହେଲେ ଦର୍ଶକ ବନ୍ଧୁ, ଏବେ ତକ୍ ଭୂମିହୀନ ମାନଙ୍କର ଏକାଉଣ୍ଟରେ 12,500 କ୍ରେଡିଟ ନାଇଁ ହେବାର, ଯେନ୍ଟା କି ଗତକାଲି 2000 ଟଙ୍କା ଚାଷୀ ଭାଇମାନକେ ମିଲିଛେ, ଯେମାନେ କ୍ଷୁଦ୍ର କିମ୍ବା ନାମମାତ୍ର ଚାଷୀ ସେମାନକେ ମିଲିଛେ। ହେଲେ ଦର୍ଶକ ବନ୍ଧୁ, ଭୂମିହୀନ ମାନଙ୍କର ଏକାଉଣ୍ଟରେ ନାଇଁ ଆସବାର। କେନ୍ ଭୂମିହୀନ ମାନଙ୍କର ଏକାଉଣ୍ଟରେ ଆସିଛେ, କେନ୍ ମାନଙ୍କର ନାଇଁ ଆସି, ଆର୍ କାଏଁ ଲାଗି ନାଇଁ ଆସି, ସେ ଜିନିଷଟା ଏ ଭିଡିଓରେ ଜାନମା, ଆର୍ ପୁରା ଲାଇଭ ପ୍ରୁଫ ସବୁ ଜିନିଷଟା ଆପଣମାନକେ ଦେଖେଇ ଦେଉଛେଁ, ଠିକ ଅଛେ? ଆପଣମାନେ ପହଲା କରି ଆମର ଚ୍ୟାନେଲ ଆସିଥିଲେ ଚ୍ୟାନେଲକେ ଜରୁର ସବସ୍କ୍ରାଇବ କରିଦେବେ। ଦେଖୁନ୍, ପହଲା ଆପଣମାନେ କାଣା କରବେ, ନିଜର କ୍ରୋମ ବ୍ରାଉଜରରେ ଯିବେ, ତାରପରେ ସିଏମ କିଷାନ ଷ୍ଟାଟସ ଲିଖିଦେବେ। କାଣା ଲେଖବାର ଅଛେ? ସିଏମ କିଷାନ ଷ୍ଟାଟସ। ସିଏମ କିଷାନ ଷ୍ଟାଟସ ଲେଖିକରି ସର୍ଚ୍ଚରେ କ୍ଲିକ କରବେ। ସର୍ଚ୍ଚରେ କ୍ଲିକ କଲା ପରେ ଆପଣମାନଙ୍କର ସାମନାରେ ନୂଆ ଡ୍ୟାସବୋର୍ଡ ଆଇବା। ପହଲା ଲିଙ୍କରେ ଆପଣମାନେ କ୍ଲିକ କରବେ। ପହଲା ଲିଙ୍କରେ ଆପଣମାନେ କ୍ଲିକ କଲା ପରେ ଆପଣମାନେ ଇନେ ଆପଣମାନଙ୍କର ଆଧାର ନମ୍ବରଟା ଦେବେ ଆଜ୍ଞା। କାଣା କରବାର ଅଛେ? ଆପଣମାନଙ୍କର ଆଧାର ନମ୍ବର ଦେବାର ଅଛେ ଆର ସୋରେ କ୍ଲିକ କରବାର ଅଛେ, ଠିକ ଅଛେ? ଆସୁନ୍, ଆପଣମାନକେ କରିକି ଦେଖେଇ ଦେଉଛେ। ତ ଦର୍ଶକ ବନ୍ଧୁ, ଏବେ ଓପନ ନାଇଁ ହେବାର, କାହିଁକି ନା ସର୍ଭର ଡାଉନ ଅଛେ, କେତେବେଲେ ଚାଲୁଛେ କେତେବେଲେ ନାଇଁ, ଯେ ଆପଣମାନକେ ଲାଇଭ ପ୍ରୁଫ ଦେଖେଇ ନାଇଁ ପାରେ ଯେ କେନ୍ ଚାଷୀକେ, ଭୂମିହୀନ ଚାଷୀକେ ମିଲିଛେ। କିନ୍ତୁ ଆପଣମାନକେ କହି ରଖୁଛେ, ଯେନ୍ ଭୂମିହୀନ ଚାଷୀମାନେ 12,500 ଅଲରେଡି ପାଇ ସାରିଛନ୍, ବିଜେଡି ସରକାର ଥିଲା ବେଲେ, ନବୀନ ସରକାର ଥିଲା ବେଲେ 12,500 ଟଙ୍କା ଯେନ୍ ମାନଙ୍କର କମ୍ପ୍ଲିଟ ହେଇଯାଇଛେ, ସେମାନକେ ଟୋଟାଲି ଆଉ ଏଇ ସରକାରର 12,500 ଟୋଟାଲି ନାଇଁ ମିଲେ। ଠିକ ଅଛେ? ଆପଣମାନେ ଜାନି ରଖୁନ୍ ଯେ 12,500 ଟଙ୍କା ନାଇଁ ମିଲେ। ଆରୁ ଯେନ୍ ଚାଷୀ ଭାଇମାନେ, ଭୂମିହୀନ ଚାଷୀ ଭାଇମାନେ ନୂଆ କରି ଆବେଦନ କରିଛନ୍, କେବେ ବି ସେମାନେ 12,500 ନାଇଁ ପାଇବାର। ଫ୍ରେଶ ଚାଷୀ ଆର୍ ନୂଆ କରି ଫାର୍ଷ୍ଟ ଟାଇମ ଆବେଦନ କରିଛନ୍, ସେମାନଙ୍କର ଏକାଉଣ୍ଟରେ ଇହାଦେ 5000 ଟଙ୍କା କ୍ରେଡିଟ ହେଇଛେ। ଠିକ ଅଛେ? ଆରୁ ଯେନ୍ ଭୂମିହୀନ ଚାଷୀ ଭାଇମାନେ ବିଜେଡି ସରକାର ଥିଲା ବେଲେ ବାଇ ମିଷ୍ଟେକ ସେମାନଙ୍କରଟା ଭୂମିହୀନ ହେଇଥିଲା, ଠିକ ଅଛେ? ବିଜେଡି ସରକାର ଥିଲା ବେଲେ, ନବୀନ ବାବୁ ଥିଲା ବେଲେ ବାଇ ମିଷ୍ଟେକ ସେମାନଙ୍କର ଭୂମିହୀନ ହେଇଥିଲା। ତାରପରେ ଇ ସରକାର ଆଇଲା ପରେ ସେମାନେ ଚାଷୀରେ ପରିଣତ କଲେ, ଚାଷୀ ପାଇଁ ଆବେଦନ କଲେ ସିଏମ କିଷାନରେ, ଯେ ସେମାନେ କାଣା 2000 ଟଙ୍କା ପାଇଛନ୍, ଠିକ ଅଛେ? ଭୂମିହୀନ ଚାଷୀରେ କନଭର୍ଟ ହେଲା, କନଭର୍ଟ ହେଲା ପରେ ଇହାଦେ ଫାର୍ଷ୍ଟ ଟାଇମ ସେମାନେ 2000 ଟଙ୍କା ପାଇଛନ୍। ଯେ ଯେତେ ବି ଭୂମିହୀନ ଅଛନ୍, ଆପଣମାନେ 12,500 ଯଦି କମ୍ପ୍ଲିଟଲି ପାଇସାରିଛନ୍, ହେଲେ ଆପଣମାନେ ଆଉ କେବେ ବି 12,500 ନାଇଁ ପାଉନ୍। ଯେତେ ବି ଭୂମିହୀନ ମାନଙ୍କର ପଇସା ଏବେ ଆସିଛେ, ଯେନ୍ ମାନେ ପହଲା କରି ଆବେଦନ କରିଛନ୍, ଫାର୍ଷ୍ଟ ଟାଇମ ପାଉଛନ୍, ସେମାନଙ୍କର ଏକାଉଣ୍ଟରେ ଏକା 5000 ଟଙ୍କା ଆସିଛେ। ଏବେ ଆପଣମାନଙ୍କର ଡାଉଟ କ୍ଲିୟର ହେଲା। ସୋ ଦର୍ଶକ ବନ୍ଧୁ, ଆପଣମାନକେ ଯଦି ଭିଡିଓ ଭଲ ଲାଗିଛେ, ଲାଇକ କରିକି ଜରୁର ସେୟାର କରିଦେବେ। ବହୁତ ବହୁତ ଧନ୍ୟବାଦ।